କିଛି ଭଲ୍ ଦିଶୁଥିଲା, ଏଛିନ୍ ଦେଖିନ କେନ୍ତା ଅଛି, ମାନେ ଓବଡ଼ ଖାବଡ଼ ହେଇଗଲା ଏନ୍ତା, ଯେନ୍ତା କି କେତେ ମସ୍ତ କିନା ଯତ୍ନ ହେଇଗଲା, ଦେଖ କେନ୍ତା ହେଇଛେ ହାଲତ। ଦେଖି ପାରୁଥିବ, ଛାନ୍‌ର ଲୁକ୍ କିଛି ଏନ୍ତା ହେଇଗଲା, ଯେନ୍ତା କି ବୋଲେ ପାଛଲାଟା ଏ ତ ସେଥିଲାଗି ବୋଲିକିନା ତଲ୍ ସାଇଡ୍ ଯେନ୍ତା ହେଇଯାଇଛେ। ଆଉ ଦେଖିନା, ମୁଇଁ ଯେନ୍ତା କି ତମକୁ ଚିପିକିନା ବି ଦେଖେଇ ଦଉଛେ, ଦେଖ। ହଁ, ଦେଖ, ଲୁଦୁ ଲୁଦୁ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ବର୍ତ୍ତମାନ ଖେତରେ ଅଛେ, ଆଉ ଗାଇସ୍, ଯେନ୍ତା କି ମୁଇଁ ଗୁଟେ କାମଟା ଯେନ୍ତା କି ଅଧା ବାକି ରଖିଥିନି, ତ କାଲକେ ପରଦିନକେ କରମି ବୋଲିକରି ଆଜ୍ ସାଙ୍ଗେ ମିନିମମ୍ 4-5 ଦିନ ପ୍ଲସ୍ ହେଇଗଲା, ମିନିମମ୍ 6 ଦିନ ହେଇଗଲା, 5ରୁ 6 ଦିନ। ତ ସେ କାମଟା ଆଜି ଯେନ୍ତା କି କରମି। ତ କାଏଁ କାମ ଗାଇସ୍, ଅଧା କଣିଆ କରିଥିନି, ବ୍ଲଗ୍ ଗଲା ମାନେ ଅଧା କଣିଆ ମାନେ ବ୍ଲଗ୍ ଦେଖା ଯାଇଛେ। ତ ଏଣ୍ଡ ତକ୍ ବନି ରହିଲେ ସବୁ ଜାନି ପାରବ। ତ ଏଣ୍ଡ ତକ୍ ବନି ରହ, ତ କେନ୍ କାମଟା ବାକି ଥିଲା ଆଉ କେନ୍ କାମଟା ଏବେ କରାଯିବା। ତ ଗଲା ଥର ଏନେ କମ୍ ଦେଖିଥିନି, ଲେକିନ୍ ଆଜି ପୁରା ପହଲା ଦେଖ, ବୋଲେ ଏଇଟା ଦେଖିନା, ସାମାନ ପତର ଧରି ଆସିଲେ ନା, କାଁ କାମ ହେବା ଯେ ତମେ ଏଇଟା ଜାନି ପାରୁଥିବ ଟିକେ ଦେଖିନା। ପହଲାରେ ରହେଲା କରତ, ଆଉ ବାକି ଏଇଟା ସୂତା ସୁତି ଅର୍ ଚକୁ ଚୁକା ଅଛେ, ଅର୍ ମେନ୍‌ଟା ଇନେ ଅଛେ ଡିକିରେ, ତ ମୁଇଁ କାଢୁଛେ, ଚାବିଟା ଇନେ ଅଛେ, ଦେଖେଇ ଦଉଛେ କାଣା ଅନା ହେଇଛେ ଯେ। ତ ଗାଇସ୍, ଦେଖିନା, ପଲିଥିନ୍। ତ ଗାଇସ୍, ଇଟା ଯେନ୍ତା କି ବୁଝି ପାରୁଥିବ କାଣା ହେବା। ତ ଯେନ୍ତା କି ସେ ଗହାଲଟା ଯେନ୍ତା ଥିଲା ବାକି, ତ ସାଇଡଟା, ତ ସେଟା ଯେନ୍ତା କି ଆଜି ରିପେୟାରିଂ କରାଯିବା, ମାନେ ରିପେୟାରିଂ କରା ହେଇଛେ, ଲେକିନ୍ ପାଲଟା ଭଲ୍ ନି ଥେ, ଯେନ୍ତା ଖାସ୍ ନି ଥେ, ତ ଇଟା ଯେନ୍ତା କି ନ୍ୟୁ ଜରି ଦିଆଯିବା। ତ ଗାଇସ୍, ମୁଇଁ ସବୁ ଡିଟେଲ୍ସ ଦେଖାମି। ତ ପହଲା ଇନେ ଥୋ, ତ କାମଟା ଷ୍ଟାର୍ଟ କର୍ମା ଆଗରୁ। ଗୁରାକେ ଯିଉ ମାନେ ଗୁହାଲକେ ଆଉ କାଁ କାଣା ଅଛେ, କେନ୍ କେନ୍ଟା କିଛି ସେଟିଂ କରିଦେମା, ତାରପରେ ଯା ତ ଦେମା ନା, ନାହେଲେ ଖୁବ୍ ସେ ମୁଇଁ କହିଦେନି, ତ ଆଉ ଟିକେ ଜରି ମାନେ କଣା ହେଇଯାସି। ତ ପହଲା କେନ୍ କେନ୍ଟା କାଣା ବାକି ମାନେ ଧୁକା ଧୁକି ଅଛେ, ଉଡ଼େ ଉଡ଼ା ଦିଛେ, ମୁଇଁ ତମକୁ ଦେଖେଇ ଦଉଛେ ଗୁହାଲର ହାଲତ ଏବେ ବର୍ତ୍ତମାନ କେନ୍ତା ଅଛି ଯେ। ଗାଇସ୍, ଗାଈ ଗୁଟେ ରଖିଥିଲେ କେତେ ଫାଇଦା, ହାଡ଼େ ଚରୁଛନ୍ ଗାଈ ମାନେ, ହଁ ଦେଖ। ଇଧର, ଇଧର, ହଁ ଦେଖ, ଏଟା ଗୋଟେ ଚରୁଛେ। ଲେକିନ୍ ଦେଖ, ଏନେ ମାନେ ଗୁରସ୍ ଦେବା, ଗୋବର ଦେବା, ଖତ୍ ବି ହେବା। ଆଉ କେତେ ଖତ୍ ଅଛେ ଏଇଟା ଆମର୍ ନେ। ଖତ୍ର ବଲା ଟେନସନ୍ ନାଇଁ, ମାନେ ଛୋଟିଆ ମୁଟିଆ। ତ ଆମେ ଯେନ୍ତା କି ମନ୍ କଲେ କାଣା ଗୋଟେ ଜମେଇ ବୋଲେ, ତସଲେ ନେଲୁ, ଦୁଇ ତସଲା ନେଲୁ, ଆରାମସେ ଯେନ୍ତା କି ଚାଷ୍ କରି ପାରନୁ। ଆଉ ଯେନ୍ତା କି ଗାଈଟା ନା, ତ ଗୁରସ୍ ବି ଦଉଛେ, ଆଉ ଗୁରସ୍ ବି ଖାଉଛନ୍ ଘର ଲୋକ୍। ଆଉ ଗୁହାଲ ସାମନେ ଆହୁରି ବି ଖତ୍ ଅଛେ, ଦେଖ। ଗୁହାଲ ସାମନେ ଆହୁରି ବି ବହୁତଟେ ଖତ୍ ଅଛେ, ଇଆଡ଼େ ବି ଏତେ ଖତ୍। ମାନେ ଏନେ ଯେନ୍ତା ଡେରେ ବନ୍ଧା ଆସେ, ଆଉ ସେନେ ଯେନ୍ତା କି ନାଇଟ୍‌ରେ, ଯେନ୍ତା କି ହେନେ ଭିତରେ ବୋଲେ ତ ଡେ। ଆଗରୁ ଦେଖବାର୍ ଥି କିଛି ଭଲ୍ ଦିଶୁଥିଲା, ଏଛିନ୍ ଦେଖିନ କେନ୍ତା ଅଛି, ମାନେ ଓବଡ଼ ଖାବଡ଼ ହେଇଗଲା ଏନ୍ତା ଯେନ୍ତା କି। ଆଉ ଭିତର ପଟେ ଦେଖମା ହେଲେ ଦେଖିନ କେତେ ମସ୍ତ କିନା ଯତ୍ନ ହେଇଗଲା, ଦେଖ କେନ୍ତା ହେଇଛେ ହାଲତ। ଆର୍ ଗୁହାଲ କିଛି ଏନ୍ତା ପୁରା ଦେଖିନ, ଏଟା ଗୋବର ପଡ଼ିଛେ, ଏଇନେ ଦେଖିନ ତୁତୁ କରିଦେଇଛନ୍। ଆର୍ ଇଧର ଦେଖ, ଏଟା ଡିସ୍କି ଡିସ୍କି, ଏଟା ସବୁ ରିପେୟାରିଂ କଲେ। ଆର୍ ଏନ୍ତା କଣା ଥିଲା ଯେ ନି କହିଦିନା ଦେଖ। ତ ଏନେ ଯେନ୍ତା କି ଦେଲେ ଏଇଟା ନି ଖୁପେନ, ଯେନ୍ତା କି ଏଇଟା ନି ଖୁପେନ ବୋଲେ ଆରାମସେ ଏଇଟା ଦିଆହେଲା। ତ ହେଟା ଯେନ୍ତା ମାନେ ଫିର୍ ସେ ଯେନ୍ତା ରିପେୟାରିଂ କରିଦଉଁ, ସିଆଡ଼େ ସିଆଡ଼େ ଘୁଚେଇ ଦଉଁ ସବୁ, ସବୁଆଡ଼େ ଫିର୍ ସେ ଫିଟ୍ ଫାଟ୍, ଯେନ୍ତା କି ସବୁ ଫିଟ୍ ଫାଟ୍ କରି ସାରଲା ପରେ ଯାଏ ଜରିଟା ଡାମା। ତ ମୁଇଁ ପହଲା ହେଟା ଯେନ୍ତା କି ଜାଲି ମାରିଛେ, ଏଇଟା ମାରିଛେ ଜାଲି, ମାନେ ପାଲଟା ଉଡ଼େଇ ଆନିଛେ, ତ ଏଇଟାକେ ସିଆଡ଼େ ନୁ ସେଫ୍ଟିରେ ରଖମା, ଆଉ ତାପରେ ଯେ ଏଖା ସେ ଜରିଟା ଡାମା। ମେନ୍‌ଟା ପହଲା ପୁଆଲ ଦେମା, ପୁଆଲ ନି ଦେଲେ ନି ହୁଏ। ତ ଏଇଟା ଡାମା, ତାପରେ ପୁଆଲ ଦେମା, ପୁଆଲ ଦେଲା ପରେ ଯେ କାଣା ପୁଆଲ ଏଖା ମେନ୍ ଜିନିଷ, ଏନ୍ତା ପୁଆଲଟା ହେ। ତ କମ୍ପ୍ଲିଟ୍ କରୁଁ ଗାଇସ୍, ନାହେଲେ ଆହୁରି ଲେଟ୍ ହେଇଯିବା ପଛେ, ଏବେ ଖରା ବି ଆଜି ଜ୍ୟାଦା ହଉଛେ। ତ ଗାଇସ୍, ତଲେ କେନ୍ତା ଦିଶୁଛେ ଏଇଟା, ମାନେ ଏଇଟା ବହୁତ ଟାଇଟ୍ ଅଛେ ଆଉ ବଡ଼ ବଡ଼ କିଲି ବି ମରା ହେଇଛେ ଏଇଟା, ମାନେ ଏଇଟା ହିଟବାର ଚାନ୍ସ ନାଇଁ ନା, ଏଇଟା ଯେନ୍ତା କି ହିଟବାର ଚାନ୍ସ ନାଇଁ ନା। ଦେଖିନ, ମାନେ ଏଇଟା ରସି ବି ବନ୍ଧା ହେଇଛେ ପୁରା ମଜବୁତରେ ବହୁତ। ଆଉ ଦେଖ, ଇନେ ବି ତମେ ମାନେ ଯେନ୍ତା କି ଇନେ ଚାଲିଗଲେ ନାଚଲେ ବି କିଛି ନି ହୁଏ ନା। ଦେଖ, ଖାଲି କଥାଟା ସେଫ୍ଟି ଯେ ସଡ୍ଡି ବା ଟିକେ ଦେଖିକରି, ଅଲଗା ନାହେଲେ ଏନ୍ତା ଏନ୍ତା ନାଚଲେ ବି କିଛି ନି ହୁଏ। କାଏଁଥି ବୋଇଲେ କେଡ଼େ କେଡ଼େ ପଟା ମାନେ ଏଇଟା ମଜବୁତଟା। ଇନେ ଦେଖ, ଦୁଇଟା କିଲା ମରା ହେଇଛେ ଏଇଟା, ଗୁଟେ, ଦୁଇଟା, ଆଉ ଇନେ ଗୁଟେ ସିଙ୍ଗିଲ୍। ଏଇଟା ଟିକେ ହାଲକା ଥିବା, ନାଇଁ ମଜବୁତ ଏଇଟା ବଉଁଶେ, ଆଉ ଏଇଟା ଯେନ୍ତା କି ଆଗ ପୁରୁଣା ଗଛ ଯେନ୍ତା କି ମଞ୍ଜ କହେସନ୍, ବହୁତ ଟାଇଟ୍ ହେ। ଆଉ ଆଜିକା ଟିକେ ସିନ୍‌ଟା କହିମି ବୋଇଲେ କିଛି ମସ୍ତ ଲାଗୁଛେ। ଅଲଗା ସେଇଟା ହଉଛେ ସେ ମାନେ ବମୁଡ଼ ଗଛ ଯେନ୍ତା କି ଲାଇନ୍ ଲାଗୁଥିଲା, ଦେଖ ହେଟା। ହେଟା ଯେନ୍ତା ଲାଇନ୍ ଲାଗୁଥିଲା ହେନେ ଯାଇକିନା ହେଟା ଦେଖ, ଲାଇନ୍ ତାର ଦେଖ, ଦେଖ, ଦେଖ। ଇଆଡ଼େ ଗଲା ଇଟା ଲାଇନ୍ ଖମ୍ବା, ଲାଇନ୍ ଖମ୍ବାରେ ଏନ୍ତା ଲାଇନ୍ ଆସିଥିଲା। ଇଟା ଯେନ୍ତା କାଟିଛନ୍ କେନ୍ଟା, ହେ ଉପରେ କେନେ ଥିଲା ଡେଇଁ, ହଁ, ଦେ ହେଟା। ହେଟା ଦେଖି ପାରୁଥିବ, ହେନେ କିନା ହେଟା କଟା ଯାଇଛେ, ନାହେଲେ ଲାଇନ୍ ଲାଗୁଥିଲା ଯେନ୍ତା। ତ ଫାଇନାଲି ଦେଖି ପାରୁଥିବ, ଆଗ ଯେନ୍ତା ଥିଲା ପହଲା କରି ହେନ୍ତା କରି ନି ହେଲା, ଯେନ୍ତା ଦେଖିନ ପାଲ୍ ଦିଆହେଲା, ପାଲ୍ ଉପରେ ପୁଆଲ ଯେନ୍ତା ସବୁଆଡ଼େ ଯେନ୍ତା କମ୍ପ୍ଲିଟ୍ କରାହେଲା। ଆଉ ଏବେ ଖାଲି ଦେବାର ଅଛି ଜଷ୍ଟ ଜରି। ତ ଏଟା ଯେନ୍ତା ଜରି କଟିଂ ସରିଗଲାନ, ଅର୍ ଇ ଜରିଟାକେ ତାର ଉପରେ ଦେମା, ମାନେ ଟୋଟାଲି ପାନା ନି ଗଲେନ। ଅର୍ ଇଟା ଦେଖିନ ଏନ୍ତା କିଛି ଅଛେ, ଅର୍ ଯେନ୍ତା କି ଦିଆହେବା, ମାନେ ଉପରେ ଜରିଟା ଦିଆହେବା। ତ ମାନେ ପାନି ଦେଲେ ଡବଲ୍ ହେବା, ଯେନ୍ତା କି ପହଲା ପାଲ୍ ଦିଆହେଲା, କାଏଁ ହେଲେ ବଉଁଶ ନି ଖୋବେ ବୋଲି, ତାପରେ ପୁଆଲ ଦିଆହେଲା। ତ ହେଟା ଯେନ୍ତା ଇନେ ଟଚ୍ ନି ହୁଏ, ନାହେଲେ ବ୍ଲାକ୍ ଆର୍ ହେଟା ରହେଲେ ଯୋଉ ଗରମ ହେବା ଖରାରେ, ଆଉ ଏଟା ଆରାମ ବି ମିଲବା ପୁଆଲ ଲାଗି। ତାପରେ ଜରି ଦେମା, ତାର ଉପରେ ଫିର୍ ପୁଆଲ ଦେମା, ମାନେ ଚାର୍ ପାର୍ ହେବା, ମାନେ ଟୋଟାଲି ଗରମ ବି ହୁଏନି କି ଖରା ବି ନାଇଁ, ଅର୍ କିଛି ନି, ଟୋଟାଲି ପୁରା ଲକ୍ ହେଇଯିବା। ଜରିଟା ଫାଇନାଲି ଦିଆଗଲା ନା ତଲେ, ମାନେ ପାଲ୍ ଦିଆହେଲା, ପାଲର ଉପରେ ପୁଆଲ, ପାଲର ଉପରେ ଜରି ବି ଦିଆହେଲା, ତାର ଉପରେ ଏବେ ବର୍ତ୍ତମାନ ଯେନ୍ତା କି ପୁଆଲଟା ଦିଆଯାଉଛେ। ଆଉ ଝିଟା ହଉଛେ ଦେଖିନା, ଏତେ ଝିଟା ହେଲାନ ଏଇଟା। ଆହୁରି ଝିଟମା ତାହେଲେ ପୁରା କମ୍ପ୍ଲିଟ୍ ହେବାର ଅଛେ। ତ କମ୍ପ୍ଲିଟ୍ ହେଲେ ମୁଇଁ ତମକୁ ଦେଖେଇମି ଆରୁ ଲାଷ୍ଟକେ, ଯେନ୍ତା କି ପୁରା ମସ୍ତ କେନ୍ତା ଦିଶୁଛେ, ମାନେ ତଲ ଆଡ଼ର ନଜାରାଟା ଦେଖାର ତାହେଲେ କେନ୍ତା ଦିଶବା ଯେ। ଛାନ୍‌ର ଲୁକ୍ କିଛି ଏନ୍ତା ହେଇଗଲା, ଯେନ୍ତା କି ଦେଖିନିଅ, ପାନ୍ ପୁନି ଛାଇ କରି ଜରିଟା ବି ଦେଖିନିଅ, ତାର ଉପରେ ଗଛ ମାନେ ଦିଆହେଲା। ମାନେ ଯଦି ଏବେ ଧୁକା ମାରଲେ ବେଲେ ଟୋଟାଲି ମାନେ ଉଡ଼ାବାର ଚାନ୍ସ ନାଇନ, ପୁରା କ୍ଲିନ୍। ଆଉ ଖାଲି ବାକି ରହିଲା ଭିତର ଫାଲ ଦେଖବାର କେନ୍ତା ଅଛେ ଯେ। ଗାଇସ୍, ହେନ୍ତା ତ କିଛି ନାଇଁ। ତ ବର୍ତ୍ତମାନ ଯେନ୍ତା କି ବହୁତ ମେହନତ, ଘଣ୍ଟେ 1.5 ଘଣ୍ଟା ମେହନତ ପରେ, ତ ଯେନ୍ତା କି ଥରେ ଗଲା ବ୍ଲଗରେ କହିଥିନି କି ଏଇଟା ଯେନ୍ତା କି ଥରେ ରିପେୟାରିଂ କଲେ ଯେ, ତ ଫାଇନାଲି ଯେନ୍ତା କି ସେ ଦିନଟା ଆଜି ହେଇକିନା, ଆଜ୍ ଯେନ୍ତା କି ରିପେୟାରିଂ କାମଟା କମ୍ପ୍ଲିଟ୍ ହେଇଗଲା। ଅର୍ ଗାଇସ୍, ଲୁକ୍ ଦେଖମା ଭିତର ପଟୁ, ଯେନ୍ତା କି ସେନ୍ତା ନ ଦିଶେ ବୋଲେ ଚଲେ, କାଏଁ ଭିତର ଫାଲ ତ କିଛି ଚେଞ୍ଜ ନି କରବା ନା, ବାହାର ଫାଲ ଖାଲି ଚେଞ୍ଜ କର। ଦେଖ, ଏଇଟା ହଉଛେ ଭିତର ଫାଲର ଲୁକ୍, କିଛି ଏନ୍ତା ଦିଶଲା, ମାନେ ଭିତର ଫାଲର, ମାନେ ଏନ୍ତା ନ ଯେନ୍ତା ପାଲ୍ ଥିଲା, ଆଉ ବୁଁସ୍ ବୁଁସା ଜାଲି ଜୁଲା ଦେଇକିନା, ଖାଲି ବାକି ଜରି ଦିଆହେଇଛେ। ଦେଖ, ଦୁଇ ପୁରି ଦିଶଛେ ଇନା, ପାଲ୍ ଓ ଜରି, ଆର୍ ତାର କାର ପୁଆଲ, ତାରପରେ ହେନ୍ତାର ପୁଆଲ ଦିଆହେଇଛେ, ଆର୍ ଏନ୍ତା ହେଇଛେ, ଉପରକେ ଯେନ୍ତା ଫିକା ଯାଉଛେ ଥିଲା। ଦେଖ ପୁଆଲ କେନ୍ତା ଦିଶୁଛେ। ହଁ, ଦେଖ କେନ୍ତା ଦିଶଲା ଭଟା ଫାଲ୍‌ର। ମାନେ ଇନ ଖଣ୍ଡ ଏଇଟା ଏବେ ଜଷ୍ଟ ଫିକା ହେଲା ଯେ। ଲୁକ୍‌ଟା କିଛି ହେନ୍ତା ଅଛେ, ମାନେ ହେନ୍ତା କିଛି ହେଲା ବନା ହେଲା, ଆଉ ପାଏନ୍ ନି ଗଲାନ, ଚାନ୍ସ ନାଇନ ପାଏନ୍ ଗଲବାର୍। ଜାନି ପାରୁଥିବ କେତେ ପୁରି ଦିଆହେଇଛେ। ପହଲା ପାଲ୍ ଦିଆ ହେଲା, ତାପରେ ଭିତରେ ଇନେ ବି ପାଲ୍ ଅଛେ, ଦେଖ। ପାଲ୍ ଦିଆ ହେଇଛେ, ତାପରେ ଜରି ଦିଆ ହେଇଛେ, ତାପରେ ପାଲ୍। ମାନେ କାଏଁ ଥିଲେ ଏଇଟା ତ କହିଦେନି, ଷ୍ଟୋରି ଏଥିଟା କାଣା ବେଶୀ ନି କହେ। କାମ କୁମା କରି କରି ତ ବର୍ତ୍ତମାନ ମତେ ଜୋରସୋର ଲାଗଲାନ ଭୋକ୍, ତ ମୁଇଁ ବାହାରିଥିନ ଗାଇସ୍ ଖାଇ, କାଁ ହେଲା ଯେ ଯେନ୍ କାମରେ ଆସିଥିନି ସେ କାମ ତ କମ୍ପ୍ଲିଟ୍ ହେଇଗଲା। ତ ବାକି ଆଗକେ କାଣା ହଉଛେ ସବୁ ଦେଖମା, ଖାଲି ବ୍ଲଗ୍ ଏଣ୍ଡ ଗାଇସ୍ ବନେ ରହିଥ। ତ ଚାଲ ଯିମା ତାଲି ପହଲା ଘର୍। ମତେ ପୁରା ଖରା ବି ଇଆଡ଼େ ରେସ୍ କଲାନ ନା, ତ ସେଥିର୍ ଲାଗି ଏକରେ ଖରା କଲାନ, ଦୁଇରେ ଗରମ ଗରମ ଲାଗୁଛେ ଆର୍ ଭୋକ୍ ବି ଲାଗଲାନ। ତ ଯାଉଁ ଖାନା ପିନା କର୍ମା। ଆଉ ଆଗକେ ମୁଇଁ ଯେନ୍ ଦିନର ୱେଟ୍ କରିଥିନି ସେ ଦିନଟା ଆଜି ଆସିଗଲା, ମାନେ ଯେନ୍ ମଜା ନେବାର୍ ଜିନିଷଟା। ତ ଆଜି ଯେନ୍ତା କି ମୁଇଁ ତମକୁ ଫାଇନାଲି ସେଟା ଦେଖାମି, ତ କେନ୍ ମଜା ଆଉ କାଣା ସେଟା କେନ୍ତା ମଜା। ତ ଗାଇସ୍, ଦେଖମା ବେଲେ ବହୁତ ଭଲ୍ ଲାଗ୍ବା, କାଏଁ ବେଲେ ୱେଟ୍‌ରେ ଥିନି ସେ ଜିନିଷଟା ଯେନ୍ତା କି ଟେଷ୍ଟ କରବାର୍ ଲାଗି, ମାନେ ଯେନ୍ତା ଖାଇବାରଟା। ତ ବର୍ତ୍ତମାନ ମୁଇଁ ଖେତରେ, ଆଉ ଖେତରେ କିଛି ଖାଇବାଟା ମାନେ ଟିକେ ଟିକେ କିଛି କିଛି ଜାନଲା ଜାନଲା ଭଳିଆ ଲାଗୁଥିବା, ବଟ୍ ମୁଇଁ ତମକୁ ଦେଖାମି ଏଣ୍ଡ ରିଭିଲ୍ ବି କରମି ସେଟା ଭଲସେ। ତ ଏଇ ସାଇଡ଼୍‌ରେ ଦେଖିପାର, ତ ଏଇଟା କାଣା ଅଛି ଗାଇସ୍ ମୋର୍ ପାଖେ, ଯେନ୍ତା କି ଦେଖିପାରୁଥିବ ଗୋଲୁ ମୋଲୁ। ଗାଇସ୍, ଇଏ ହେ ପନସ୍। ତ ଏଇଟା ଯେନ୍ତା କି ପାଚି ଗଲାନ, ଫାଇନାଲି ପାଚବା ଷ୍ଟାର୍ଟ ହେଇଗଲାନ। ଓନ୍ଲି ଯେନ୍ତା କି ଘରେ ଦୁଇ ତିନିଟା କାଟି ସାରିଲନ, ତମେ ଦେଖିଥିବ, ଲେକିନ୍ ଏଇଟା ଯେନ୍ତା କି ପାଚି ପୁଚା କିନା ହେଇଗଲାନ ମସ୍ତ ରେଡ଼ି। ଅର୍ ଦେଖିନ ରଖି ଦିଆ ହେଇଛେ ଯେ ତଲ୍ ସାଇଡ଼୍ ପୁରାପୁରି ସାଇଜ୍ ହେଇଯାଇଛେ, ଦେଖିନ ପୁରାପୁରି ସାଇଜ୍। ଆଉ ତ ଫାଇନାଲି ଏଇଟା ଯେନ୍ତା କି ପାଚି ଗଲାନ ନେ, ଏଇଟା ପାଚିଲାଟା ଓନ୍ଲି। ଅର୍ ଯେନ୍ତା କି ପାଚିଲାଟା ଏଇଟା ପାଚି ସାରିଛେ, ମାନେ ପାଚିଲାଟା। ତ ଏଇଟା ଯେନ୍ତା କି ହେଇଗଲାନ, ତ ଏଇଟା ଘରକେ ନେବାର ପାସୋରି ଦେଇଛନ୍, ମାନେ ଭୁଲି ଯାଇଛନ୍ ଆମ ଘର ଲୋକ୍। ତ ଏଇଟାକେ ନେବାକେ ପଡ଼ବା ଘରକେ। ତ ଏଇଟା ଯେନ୍ତା କି ଗଲେ ଫିର୍ ଘରେ, ତ ଏଇଟା ଖାଇମା, ଥୋଡ଼ି ନା ରଖି ହେବା। ତ ଇନୁ ଆଡ଼େ ଯେନ୍ତା କି ମିନିମମ୍ କହିମା ବେଲେ ପନସ୍ ଯେନ୍ତା କି ଚାରିଟାରୁ ପାଞ୍ଚଟା ଯେନ୍ତା କଟିଂ ହେଇ ସାରିଲାନ, ଏଇଟା ଯେନ୍ତା 6-7 ନମ୍ବରର ହେଇଯିବା ସାଇଜ୍, ମତେ ହେନ୍ତା ଲାଗୁଛେ। ମୁଇଁ ତ ସବୁ ପନସ୍ କାଟଲା ଟାଇମ୍‌ରେ ରହି ନି ପାରବା, ଦେଖି ନି ପାରବା, ଲେକିନ୍ ଘର ଲୋକ୍ ସେଟା ଖାଇ ଦଉଛନ୍। ବଟ୍ ଏଇଟା ଯେନ୍ତା କି ହେଇଗଲାନ, କେ ଯାଉଁ ଆଉ କେନ୍ତା ଅଛେ ଏବେର ସିନ୍‌ଟା ଟିକେ ଦେଖମା, ମାନେ ଆମର ପନସ୍ ଗଛ। ଗାଇସ୍, ସାମନାରେ ଏଗୁଡ଼ା ମୁଇଁ ତମକୁ ଦେଖେଇଛେଁ, ଇ ମାନେ ଏଗୁଡ଼ାର ଯେନ୍ତା କି ବ୍ଲଗ୍ ବି ଯାଇଛେ, ତମେ ଦେଖି ପାରୁଥିବ। ଆଉ ଯାହା ବି ନି ଦେଖ ବେଲେ ଯାଅ ଦେଖି ବି ନିଅ ମୋର୍ ଆଇଡ଼ିରେ। ଅର୍ ଏଇଟା ଯେନ୍ତା କି ପନସ୍ ଦେଖିନିଅ, ଏତେ ସାରା ମାଲ୍ ଦେଖିନିଅ, ହେଟା ବି ଝୁଲିଛେ। କେନ୍ତା ରହେସି ମୁଇଁ ଭାବି ନି ପାରେ, ଦେଖିନିଅ, ଜଷ୍ଟ ଏଡ଼େ ଠାନା ଏଇଟା। ଏଡ଼େ ଠାନା ଏନ୍ତା ଝୁଲିକିନା ଏଡ଼େ ଏଡ଼େ ଓଜନ, ଦେଖ, ଯେନ୍ତା କି ଇଟା ପନସ୍ ଦେଖ, ଅର୍ ଯେନ୍ତା କି ଇଟା ଦେଖ, ମାନେ ଡେଇଁ ଦେଖ, ପନସ୍ ଦେଖ। ତ ଗାଇସ୍, ଇଟା ବି ପାଚଲାନ। ମାନେ ଇଟା ବେଶୀ ନାଇଁ, କାଲକେ ନ ରେଡ଼ି ହେଇଯିବା। ଇଟା ପୁରା ଦେଖ, ପୁରା ସାଉଣ୍ଡ ଦେଖିନିଅ। ମାନେ ଇଟା ପାଚଲାନ ବୋଲେ ଚଲେ, ଲେକିନ୍ ଟିକେ ଟାଇଟ୍ ଲାଗ୍ବା ଦେଖ, ଫିର୍ ବି ଚିପି ଦେଲେ ଲୁତ୍ କରି ଟିକେ ଦେଖେଇ ଦେଉଛେଁ ଜଷ୍ଟ। ଓ ମାଇ ଗଡ୍, ये क्या हुआ? ତ ଇଟା ବି ପାଚିଛେ, ତ ଇଟା ବି ଘରକେ ନେମା। ଅର୍ ଇଟା ଦେଖ, ଇଟା ଯେନ୍ତା କି ଅଛେ ତାଲି, ଇଟା ବି ଆଉ ନାଇନ ଗାଇସ୍, ଇଟା ବି କାଲିରୁ ପରଦିନ ହେଇଯିବା। ଲେକିନ୍ ଇଟା ଦେଖିନ, ଇଟା ପାଚିଗଲାନ, ତ ଇଟା ଯେନ୍ତା କାଟଲେ ଯେ ନିହାତି ଏବେ। ତ ଇ ସାଇଡ଼୍ ବି ଟାଇଟ୍ ଲାଗୁଛେ ଟିକେ, ଲେକିନ୍ ଇ ସାଇଡ଼୍ ବୋଲେ ପୁରା ହେଇଗଲାନ। ଯେନ୍ତା କି ଏବେ ଜଷ୍ଟ ଇଟା ଦେଖାନି, ବେଶୀ ଜାକି ଦେଲା କି ଇଟା ଦେଖ, ଏନ୍ତା ହେଇଗଲା। ଦେଖି ଆଇନି ବୋଲି ସିନା ଏଇଟା ସୋର ପାଇନି ଜଷ୍ଟ କି ପନସ୍‌ଟା ଏନ୍ତା ପାଚିଛେ ବୋଲିକିନା। ତ ଦେଖୁନ୍, ଦେଖ, ମୁଇଁ ଟିକେ ଜଷ୍ଟ ପ୍ରେସ୍ କରିଦେନି, ମାନେ ଟିକେ ଜଷ୍ଟ ଜାକି ଦେନି ଯେ ପାସ୍ କିନା ଫାଟିଗଲା। କେ ଘରକେ ନେଲେ ଯେ ତ ଏଟାକେ କଟିଂ କରିଦେମା, ଆଉ ପଠେଇଦେମା ନା ଘର୍। ଆଉ ପନସ୍ ତ ବଡ଼କା ବଡ଼କା। ଆଉ ଇନି ଆଡ଼େ ତାପରେ ଡେଲି ଯେନ୍ତା କି, ଡେଲି ତ ନାଇଁ, ଲେକିନ୍ ଏନ୍ତା କେନ୍ ଦିନ କେନ୍ତା ଦୁଇଟା ତିନିଟା ପାଚିବା, ଯେନ୍ତା କି ଏବେ କହିନି ଗୁଟେ ହେଟା ହେଇଛେ, ଅର୍ ଏଇଟା ଯେନ୍ତା କି ଗୁଟେ, ତ ଏଇଟା ଏବେ ନି ହେଲେ ବି ସନ୍ଧ୍ୟାଟା ନହେଲେ କାଲକେ ସକାଲେ ପୁରା ହେଇଯିବା ଫିକ୍ସ, ଯେନ୍ତା କି ଖାଇବା ମାନେ ରେଡ଼ି ହେଇଯିବା ପାଚି ପୁଚା। ଭାଇ, ପହଲା ପହଲା ଯେନ୍ତା କି ଇଣ୍ଟରେଷ୍ଟ ଲାଗ୍ସି ଏଣ୍ଡ ମସ୍ତ ବି ଲାଗ୍ସି, ଲେକିନ୍ ଏବେ ଖାଇ ଖାଇକିନା ଯେନ୍ତା କି ଅଘେଇ ଯିବାର ପଡ଼୍ସି, ମାନେ ଖାଇ ଖାଇକିନା ଟିକେ ବିରକ୍ତ ଲାଗିଯାଏସି, କାଏଁ ଗୁଟେ ଟେଷ୍ଟକେ କେତେ ହେନ୍ତା ଡେଲି ଖାଇବ? ମାନେ କାଲି ଖାଇଛେଁ, ଫିର୍ ପରଦିନ, ଟିକେ ପରଦିନ, ଏଇଟା ଲଗାତାର 3-4 ଦିନ ହେଲାନ ଖାଉଛେଁ ନା, ତ ଆଜି ବି ହେଟା ପାଚିଛେ, ତ ଆଜି ବି ଖାଇବି। ତ ମୁଇଁ କହେମି କାହାକେ ଦେଇଦିଅ ବୋଲିକିନା, ମାନେ କେତେ ହେନ୍ତା ଡେଲି ଖାଇବ? ଆଉ ଏଇଟା ଯେନ୍ତା କାଲ୍‌କେ ହେଇଯିବା, ତ ଏଇଟା ଖାଇଲେ ଖାଇମା, ନାହେଲେ ଡେଲି ଖାଇ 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 ତାପରେ ମାନେ ମନ୍ ନି ଲାଗେ, ଇଣ୍ଟରେଷ୍ଟ ନି ଲାଗେ। ଏନେ ଯେନ୍ତା ଦେଖିପାରୁଥିବ ଗଛ ଯେନ୍ତା କି ଏଇଟା ଗୋଡ଼ା ଚାଲିଛେ ତାହେଲେ ହେତେ ଦିନୁ, ଲେକିନ୍ କମ୍ପ୍ଲିଟ୍ ନି ହେବାର୍ ତାହେଲେ, ଯେନ୍ତା କି ଇଆଡ଼େ ଦେଖିନ, ଆଉ ଜଷ୍ଟ ଗୁଟେ ଲାଇନ୍ ଖାଲି ବାକି ଅଛେ। ଆଉ ଏଇଟା ମାନେ ଏବେ ଜଷ୍ଟ ଏଇଟା ଗାଡ଼ନି, ଆଉ ଏଇଟା ଯେନ୍ତା କି ବାକି ଥିଲେ ବୋଲେ ଗାଇସ୍, ଯେନ୍ତା କି କହି ବୋଲେ ନି, ହେଟା ତ କଲାଟା ବଡ଼ ହେଇଥିଲା, ତ ଯେନ୍ତା କି ମୁଇଁ ତମକୁ ଏବେ ଜଷ୍ଟ ଦେଖେଇଦେମି। ତ ଏଇଟା ଯେନ୍ତା କି ମାନେ ଛୋଟ ଅଛେ ନା, କାକେରଟା ତ ଲହନି ଚଢ଼ି ପାରବାର୍ ତାଲି, ତ ସେଥିରେ ବୋଲିକିନା ନି ଗାଡ଼ବାର୍। ଯେନ୍ତା କି ଦେଖିନ, ଏଇଟା ଯେନ୍ତା କି ଆଗ ଗାଡ଼ି ଦେନି ନ, ତ ଏଇଟା ଯେନ୍ତା କି ଚଢ଼ି ଗଲା ନା, ଏଇ ସାଇଡ଼୍ ତମକୁ ଦେଖେଇ ଦଉଛେ, ନି ଚଢ଼ବାର୍ ତାଲି, ମାନେ ଏବେ ଜଷ୍ଟ ଏଇଟା ଟିକେ ଟିକେ ଚଢ଼ୁଛେ, ଦେଖିନ। ଏତେ ଜଷ୍ଟ ଏଇଟା ଚଢ଼ିଛେ, ତ ଆଉ ଟିକେ ଗଲେ ଠିକ୍ ଏଇଟା ରାଞ୍ଜ ଗାଡ଼ମୁ ବୋଲେ ହେଟା ଠିକ୍ ଇନକେ ଏଣ୍ଟ୍ରି କରବା। ଯେନ୍ତା ଏଇଟା ଦେଖିନ, ଛୋଟିଆ ଛୋଟିଆ ଅଛି ତାହେଲେ, ଏତେ ବି ଜାଦା ଉଚା ନି ହେବାର୍। ଅର୍ ଏଇଟା ଯେନ୍ତା କି କେତେ ଉଚା ହେଲାନ, ଆଉ ଏଇଟା ଦେଖିନ, ପୁରା ଚଢ଼ି ଗଲାନ ଗଛ ଉପରେ, ଦେଖ, ବହୁତ ଚଢ଼ି ଗଲାନ, ତ ସେଥିର୍ ଏଇଟା ଆଗ ପହିଲା ଗାଡ଼ବାକେ। କାକେର ଯେନ୍ତା କି ଛୁଆ ଥିଲା ବନି ତ ହେତେ ଚଢ଼ିଛେ, ଆଉ କଲାଟା ଯେନ୍ତା କି ଆହୁରି ସ୍ପିଡ୍। ହାଇଟ୍ ଦେଖ ଆମର ଗାଇସ୍, ଦେଖିନ, ଏବେ ତକ୍ ମୋର୍ ଟଣ୍ଟି ତକ୍ ପୁରା ପଲେଇ ଆସିଲାନ, ଏତେ ପୁରା ଉଚା ହେଲାନ, ମାନେ ତଲୁ ଧରିକିନା ଏତେ ଦୂର ତ ଏତେ ପୁରା ହାଇଟ୍ ହେଲା, ମାନେ କେତେ ଚଢ଼ଲାନ। ଆଉ ଦେଖ, ଏଇଟା ତ ପୁରା ମୁଡ଼େ, ଦେଖ, ମୁଡ଼େ ଡେଙ୍ଗ୍ ପୁରା ପୁରି ହେଇଗଲାନ। ଆହୁରି ଆଗକେ ଗଲେ ତ ମୋର୍ ହାଇଟ୍ ପୁରା ମୁଡ଼େ ନୁ ଡେଗି ଗଲାନ, ଯେନ୍ତା କି ଏଇ ସାଇଡ଼୍ ଦେଖିନ। ଆଉ ଦେଖ, ଆମର ପଛାଡ଼େ ଅଛି, ଆଉ ଏଇଟା ବି ଦେଖିନ। ହଁ, ଦେଖ, ଇନକେ ପଲେଇ ଆଲାନ ଏଇଟା, ଇନକେ ପୁରା ପଲେଇ ଆସଲାନ, ପୁରା ବନେ ହାଇଟ୍ ପୁରା ଡେଗି ଗଲାନ ମନୁ। ହେନ୍ତା ହେନ୍ତା କରି ଆଉ କିଛି ଦିନ ଗଲେ ଆହୁରି ତାପରେ ହାଇଟ୍ ହେଇଯିବା, ତାପରେ ଆଉ ଦେଖବାକେ ବି ମସ୍ତ ଲାଗ୍ବା। ମାନେ ସାର୍ ଫାର୍ କିଛି ଦେବାର୍ ନି ତାଲେ, ସାର୍ ମାନେ ଦେଲେ ଆହୁରି କେନ୍ତା ଖତରା ଦିଶେ। ଏଇଟା ଫାଇନାଲ୍ ଦେଖିନ, ସାଇକେଲ ଲେଦି ଦେନି, ସାଇକେଲ ହେଇଗଲା ଫିଟ୍, ଆଉ ଟାୱଲ୍ ଖନ୍ଦରେ ଯେନ୍ତା କି ହେଇଗଲା ଫିଟ୍। ତ ଗାଇସ୍, ଇଟା ଦେଖ, ମୁଇଁ ବ୍ରେଡ୍ ଆନି, କୁକୁର ଯୋ ଭୁକେଥିଲା, କେନ୍ତା ଡେଗି ଡେଗି ଖାଉଛେ। ଚାବଲେ ଦେମି ନ ଟିଫିନ୍ ଦିଟା, ଜାନଛୁ କି ନି? ଜହ ଭୁକେ ଅଛି, କେନ୍ତା ଖାଉଛେ ଦେଖ। ଆୟ, ବାହାକି ନ ଗିଲି ଦେଲା। ଆ ଦେଖା, ଦେଖା, କେନ୍ତା ଖାଇବା। ରହ ରେ, ରହ ବଡ଼ା କେ। ଆରେ। ଚାବସି ରାତେ। ପାଖେ ଦେଲେ କିଛି ନାଇଁ। ପୁରା ବହୁତ ଭୋକେ ଥିଲା, ମୁଇଁ କେବେ ଖାଇବାଟା ଦେବାର୍ ନାଇଁ ତାକେ। ଆଜି ଯେ ବହୁତ ଦିନ ପରେ ଦେଇଛେଁ, ଯେନ୍ତା କି 20-25 ଦିନ।